ବେଲେ ଆମେ ନାନୀ ଘରେ ହେଲେ ପରେ ଯେ ଶନିବାର ଦିନ। ହଁ, ହଁ। ପ୍ରକୃତରେ ତମେ ଶନିବାର ଦିନ ହେଲ। ହଁ। ଆଗୋ ମାମୁଁ। ହଁ, ମା। ତମେ କାଁ ବାର ଦିନ ହେଲ ଗୋ? କିଏ? ତମେ। ଯେତେବେଲେ ଆମେ କୁଆଁରୀ କନ୍ୟା ଆମେ ଆମର ବାପା ଘରେ ରଜବତୀ ହେସୁଁ। ହଁ। ଦୁନିଆ ସମସ୍ତେ ଜାନସନ୍ ଯେ ହେ ଘରର ଝିଅ ଗୁଟେ ଆଜକେ ବଡ଼ ହେଲା, ଭାଇରୀ ହେଲା ବଲସନ୍। ଇ ତମେ ମନୁଷ ଜାତି, ଇ ମନୁଷ ପିଲା। ତମେ କେତେ ବର୍ଷେ, କେତେ ଦିନେ, କାଁ ଲକ୍ଷଣ ଧରିକରି ରଜବତୀ ହେସନ୍ ଯେ କିହେ ନାଇଁ ଜାନ। ହେଲେ ପ୍ରକୃତରେ ତମେ ରଜବତୀ ହେସ, କାଁ ଲକ୍ଷଣ ଧରିକରି ହେସ ଯେ ସେ କଥା କହ, ତାପରେ ଶନିବାର ଦିନର କଥା ମୁଇଁ କହେମି, ନାହେଲେ ହେ ଢୁଲୁକେ ଡାକମି ଯେ କହେବି। ଆଜି ଇଛନ୍ ଗୁରୁବାର ଦିନ। ଗୁରୁବାର। ଗୁରୁବାର ଦିନ ଯେ ନାରୀ ପହଲା ରଜବତୀ ହେଲେ, କାଁ ହେସି ଜାନଛ ରାନୀ? କାଁ ହେସି? ସେମାନେ ହେସନ୍ ଯେ ମା ଲକ୍ଷ୍ମୀ ସାଙ୍ଗେ ସମାନ। ହଁ। ତାଙ୍କର ତୁଳନାରେ ଦୁନିଆରେ କିହେ ବି ନାରୀ ଜାତି ନୁହେଁ। ଯେ ପଦ୍ମିନୀ, ହସ୍ତିନୀ, ଚିତ୍ରିଣୀ, ଶଙ୍ଖିନୀ ବୋଲି ଯେନ୍ ଚାରି ଜାତିର ନାରୀ ଅଛନ୍, ହଁ। ସେ ନାରୀ ଜାତିମାନଙ୍କ ମଧ୍ୟରେ ଶ୍ରେଷ୍ଠ ନାରୀ କିଏ ଜାନଛ ମା? କିଏ? ଗୁରୁବାର ଦିନ ଯେ ନାରୀ ରଜବତୀ ଅଛନ୍ ସେ ନାରୀ। ହେଲେ ସେ ନାରୀ କିଏ ଗୋ ମାମୁଁ? କିଏ? ସେମାନେ ହେଲେ ଯେ ପଦ୍ମିନୀ କନ୍ୟା। କାଁ ବାର, କାଁ ତିଥି, କେନ୍ ମାସ, କେନ୍ ଦିନେ ତୁମେ ପହଲା ରଜସ୍ୱଲା ହେଲ? ତମେ ନାଇଁ। ମା ଗୋ। ଆମେ ଇନେ ଯେତେ ବସିଛନ୍ ମୋର ମା ମାନେ, ଝିଅ ମାନେ। ହଇ। ହେ ବାଲା ବି। କାଁ? ରବିବାର, ସୋମବାର, ମଙ୍ଗଳବାର, ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର। ହଁ। କେନ୍ ଦିନେ ପହଲା ରଜସ୍ୱଲା ହେଲେ କାଣା ଅଘଟଣ ହେସି? ହଁ। କେନ୍ ଦିନେ ସୁଖେ ରହେସନ୍? ଏଇ ଗୋ ମା। ଆଉ କେନ୍ ଦିନେ ଧନବନ୍ତୀ ହେସନ୍? ହଁ। କେନ୍ ଦିନେ ପୁତ୍ରବତୀ ହେସନ୍, ଟିକେ ମତେ କହବାକେ ପଡ଼ବା। କହିଲେ ମାମୁଁ ଗୋ। ଆମେ ଛଡ଼େଇ ଗିଆ ନାହିଁ। କୁହା ଗୋ ହିନ୍ଦୀ। ହେନ୍ତା ନୁହେଁ ମାମୁଁ। ହଁ। ଆମର ଝିଅ ପିଲା ଯେ ଧରସନ୍ ଯେ ମାମୁଁ କର୍ମ ଗୋ। ହଁ। ଇ ମନୁଷ ପିଲା ଧରସନ୍ ଯେ ଜନ୍ମ ଗୋ। ମନୁଷ ପିଲା ଯେ ଜନ୍ମ, ଝିଅ ପିଲା ଯେ କର୍ମ। କର୍ମ। ଇ ଦୁହେଁ ମିଶିଲେ ମାମୁଁ ଦୁନିଆ ଚାଲୁଛେ। ତ ଯେତେବେଲେ ଗୋ ମାମୁଁ ଆମର ଝିଅ ପିଲା କୁଆଁରୀ କନ୍ୟା ଆମେ ନିଜର ବାପା ମା ଘରେ ରହେସୁଁ। ରବିବାର, ସୋମବାର, ମଙ୍ଗଳବାର ବୋଲିବ ଯେ ସାତ ସାତଟା ବାର ଅଛି। ହଏ ଗୋ। ବର୍ତ୍ତମାନ ସାତଟା ବାରେ ଆମର ମା ବୁଆ ମାନେ ନିଜର ମା ବାପା ଘରେ ଥାଇ କରି କେନ୍ ଦିନ ରଜବତୀ ହେଲେ ସେମାନକେ କାଁ ଫଲ ମିଲସି? ହଁ। ସେ ମା ବୁଆ ଖଟି ଖଟି ଗଲେ ସେମାନକେ ଠାଇ କାଣା ଭଲ୍ ହେସି, କାଣା ମନ୍ଦ ହେସି? ସେ କଥା ଟିକେ କହ ବୋଲୁଛ। ହଏ ପୁତା, ନା ମିଲି ଯେ ପତ୍ର କାଁ ହେସି ଯେ? ଏ ନାନୀ, ହଁ। ବେଲଟା ଶୁନଲେ ତମେ କାଁ କରବ ବସିଲ ବନି? ହଁ? କାଁ କରବ? କାଁ କରମି? ହଇ। ମୁଇଁ ଯଦି ଖଟି ରଟି ଯିମି ବେଲେ, ମୋର୍ ନାମ ତ ପଚାରଲେ ଖଟେ ବସମି, ଆର୍ କହେମି ତମରଟା କି? ତୁଇ କାହାର ଖଟିଛୁ ସତେ କିଏ ନା ବାଜେ ଅସ୍ପଟ ହେଇଛି। ତୁଇ ଏ କଥା ଛାଡ଼ି ଦେ, ଭୁଲି ଯା। ହଁ। ନାନୀ ଠିକ୍ କହୁଛନ୍, ଶୁନବେ ଆର୍ ଗାଡ଼ି ଜଖଇଆ ପବିତ୍ର ହେବେ ଗୋ। ସତ୍ କଥା ନାନୁ, ଇ ଗାଁତି ଯେତେ ବି ବାପା ଭାଇ ଅଛନ୍, ଅଲଗା ଗାଁତି ପାଖେ ଆଖେ ଡଣ୍ ହେଲେ ସମସ୍ତେ ନଦୀ ଯିବା ଦେଖି ପାରବେ। ଏ ମା ମାନେ। ହେଲେ ଇ ମା ବୁଆ ମାନେ ଯେତେ ବି ଅଛନ୍ ଛୋଟରୁ ବଡ଼ କରି, ଇମାନେ ଆଜି ପାରବେ କେ ମାମୁଁ? ତେଣୁକରି ମାମୁଁ ଡଣ୍ ଗୁଟେ ଦର୍ଶନ କାଟିଲେ କିଛି ଗୁଟେ ଶିକ୍ଷା କରବା। ଶିକ୍ଷା ପାଇବା ଲାଗି। ତ ଇ ନାରୀ ଜାତିଙ୍କ ଶିକ୍ଷା କଥା ଗୁଟେ ଆଜି କେନେ କିଛି। ହଁ, ଯେ ବେଲେ ମାମୁଁ। ମା ମାନକେ କ୍ଷମା ମାଗମା ଯେ। କ୍ଷମା ମାଗମା। ହଁ। ମା ବୁଆକେ ମୋର କୋଟି ନମସ୍କାର ମାମୁଁ। ହଁ ଗୋ। ଇ ସଭାରେ ଯେତେ ବି ମା ବୁଆ ବସିଛନ୍, ପୁରା ସିଂହା ଗ୍ରାମରେ ମା ବୁଆକେ ସବକେ ମୋର ଜୁହାର କରୁଛେଁ। ଯେ ଯେନ୍ଟା ବଡ଼ ବଡ଼ କବି ମାନେ ପୁରାଣ ମାଧ୍ୟମ, ଶାସ୍ତ୍ର ମାଧ୍ୟମରେ ପ୍ରମାଣ ଦେଇଛନ୍। ହଁ। ଗୁରୁ ଜ୍ଞାନରୁ ଆମେ ଯାହା ପାଇଛୁଁ। ହଏ ଗୋ। ତା କାମେ ସଭାରେ ବખાନ କରମୁ ମାମୁଁ। ତେଣୁକରି ମାମୁଁ ମା ବୁଆକେ ମୋର କୋଟି ଜୁହାର। କୋଟି ଜୁହାର। ଯେ କେହେ ବି କଥାକେ ଦୁଃଖ ମନା ନାଇଁ ହେବେ, ନା। କିମ୍ବା ମନେ ନାଇଁ ଧରେ। ବାସ୍। ତେଣୁକରି ମାମୁଁ, ଇ ସାତଟା ବାର ରଜବତୀ କଥା ବୁଝେ କରି ଯିମା ହେତା। ହଁ। ସତେ ଗୋ। ଇ ମା ବୁଆମାନକେ ମୁଇଁ ଓଏ ବାବୁ କୁଲ। ଆରେ ଗୁହାରି କରୁଛେଁ ଗୋ। ତମେ ନାଇଁ ରେ ବାମାତି ଗାଲି। ସକାଲେ ହୁଡ଼ବେ, ଭଲ୍ ନି ବୋଲବେ ବୋଲେ। ଏଇ ନାନୀ ବୁଆ ମାତେ ମୁଇଁ ଆରେ ଜୁହାର କରୁଛେଁ ଗୋ। ବହୁତ ଭଲ୍। ଇ ତମେ ନାଇଁ ଦେବ ମତେ ଗାଲି। ଆଚ୍ଛା। ଇ କୁଆଁରୀ ପିତେ ମାତା ରଜବତୀ ଗୋ। ଆଜି ଇ ସଭାରେ କହେମି ଖୁଲି। ପୁରାଣ ରାଜନ ଏ ବିଧି ବିଧାନ, ଏ ବିଧି ବିଧାନ। ଇଟା ଲେଖିଆ ଚାରୋସି ମୁନି ଜନନୀ। ମରେ କଥା ଟିକେ ଯିବା। ବୋଲଛେ? ରେ ବା, କଣ ହେବ? ଆର ହେବ ବୋଇଲେ କାହାର ଛୁଆ ଗଜା ପଇସା ଟାଙ୍ଗରି। ହଁ, ଠିକ କହୁଛ। ଠିକ କହୁଛ। ମାମୁ ଗୋ। କାଣା ଦଉଛି ବେ? ପାନ ବାହାର। ବୁଆ, ପାନ ବାହାର ଦେଲେ ଯେ କରି। ତମ ନିନି ନି ଦେବା ବୋଲେ ମତେ କିଏ ଦେବା? ଆଗୋ ମାମୁ। ଇରା ବି ବାର ଦିନ ରଜବତୀ ହେଲେ ମାଛୁଆ। ଜଣେ କହିଛନ୍। କାଁ ବୋଲିଛନ୍ ଗୋ ମା? ଗୁଟେ ସୁନ୍ଦର ପ୍ରଶ୍ନଟେ ପଚରାଇଛନ୍। କାଁ ବୋଲି ଗୋ ମା? ଯେହେତୁ ମା ବହେନ ମାନଙ୍କର ରଜ ଚକ୍ର କଥା ଚାଲୁଛେ। ଚାଲୁଛେ। ଆଜ୍ଞା କହିଛନ୍। ହଁ। ଭୂମି ରଜବତୀ ବର୍ଷକୁ ଥରେ। ଆରେ ବାଃ। ସ୍ତ୍ରୀ ମାନଙ୍କର ରଜବତୀ ମାସକୁ ଥରେ। ଥରେ। ହେଲେ କେଉଁ ନାରୀ ମାନଙ୍କର ରଜବତୀ ଦିନକୁ ଥରେ ହୁଏ? ଆଚ୍ଛା, ଆଚ୍ଛା, ଆଚ୍ଛା। ବେଲେ ମାମୁ, ଭୂମି ରଜବତୀ ବର୍ଷକୁ ଥରେ, ହଁ। ସ୍ତ୍ରୀ ରଜବତୀ ମାସକୁ ଥରେ। ହେଲେ କେଉଁ ରଜବତୀ ପ୍ରତି ଦିବସରେ? ମା ବହେନ ତ ମାମୁ ରଜବତୀ ହେସନ୍ ମାସକେ ଥରେ। ମାସକେ ଥରେ। ମା ଭୂମି ମାତା ଜନ୍ମ ହେସନ୍, ଭୂମି ମା କର୍ମ ହେସନ୍ ଯେ ବର୍ଷକେ ଥରେ। ହଁ। ବର୍ତ୍ତମାନ କେନ୍ ଏନ୍ତା ନାରୀ ଅଛନ୍ ଦୁନିଆରେ, ହଁ। ଯେ ସେ ନାରୀ ସବୁଦିନେ ସେମାନେ ରଜବତୀ ହେସନ୍? ସେ କଥା କହବ ବୋଲୁଛନ୍। ଯେ ଜାଣିଛୁ କି ନି? ମୁଇଁ ଯେ ପଇସା ଦଉଛନ୍ ବନିଆ ଟେଣି ହେନି ଗୋ ମା, ଲେଖି ଦିଛନ୍ ଯେ ଏତେ ଲମଟା। ଯେ ଯାହା ବି। ହଁ। ଧୈର୍ଯ୍ୟ ଧର ବୋଲ, ହେବା ଧୀରେ। ହଁ ନା, ଧୀର ପାଏନ୍ ପଥର କାଟି ହରବର ହେଲା ଆଠୁ। ନା ଗୋ। ସେ ଆଜ୍ଞା ଘରକେ କହା ଟିକେ ସମୟ ଦେବେ। ହଁ, ହଁ। ଜାଣିଛୁ ନା ତ କହମା। ନାହେଲେ ସେ ଆଜ୍ଞାକେ ଆମେ ମାଫି ମାଗମା। କାଁ ଯେ, ଗୁଟେ ତ ଫେର ମତେ ମାଫି ମାଗବ। ନା ଗୋ। ଇ ରବିବାର ଦିନ ରଜବତୀ ଘରେ ମା ବିଧବା। ଆଚ୍ଛା, ଆଚ୍ଛା, ଆଚ୍ଛା। ବୋଲେ? ଓଟା ରଖ ଚା। ଏ ମା, ଦାଁତ କାନ ଗିଜରେ କଥା। एक सवारी चारों ड्राइवरी, उसका पीछे दुनिया सारी। वाह, एक सवारी। चारों ड्राइवरी। और उसके पीछे दुनिया सारी। दुनिया सारी। ବାଃ, ଇଟା କାଁ କଥା କହେଲେ ମାନେ ତମେ? ହଁ, ଯେତେବେଲେ ମରିଛି, ମୁଇଁ ଧରି ରଖ ମରିଗଲି ବୋଲି। ହଁ, ଦୁନିଆରେ ଯେକୌଣସି ଲୋକ ମୃତ୍ୟୁବରଣ କଲେ। ହଇ ଗୋ ମାମୁ। ତାକେ କାଁ କରବେ? ଖଟ ଉଠାନ, ଖଟ ଉଠେଇ ଦେବେ। ହଇ ଗୋ। ଖଟେ ଶୋଇ ଦେବେ। ହଁ। एक सवारी ଶୁଇଛେ ଭିତରେ। ହଁ। ତ मर गया। मर गया। चार ड्राइवरी, ବୋଲେ ଚାରଟା ମେଛୁଆକେ ଧରଲେ। ହଁ। एक सवारी चारों ड्राइवरी, उसका पीछे के रफा के खाई के जो लुटी के धरले आरो। ତାପର କେ ପଛନ ଅଧିବେ। ମାମୁ, ଆମର ସେ ସଞ୍ଜୟ ଆଜ୍ଞା। ସେ ଆଜ୍ଞା ମଧ୍ୟ କଳାର ସମିତି ସେ କେତେ ଭାଇ ମୁଦ୍ରା କରୁଛନ୍ତି ବେଳାଞ୍ଜରା। ତାଙ୍କ ଦୁଃଖରେ ସୁଖ ପ୍ରାପ୍ତ ବେଳାଞ୍ଜରା। ସେ ଢୁଲୁ ଗୋ। ଢୁଲୁ। ଢୁଲୁ ଡୁମୁଛନ୍ ପରେ, ନି ଡୁମ, ଇଆଡ଼େ ଆସ ବୋଲୋ। ଯେ ନାନୀ। ରସିଗଲେ ଗୋ। ରସିଗଲେ। ନା, ରସିଗଲେ। ହେତା ସକାଲେ କହିଦେବ ଆମ ସାଙ୍ଗେ ଯିବେ। ଆଗୋ ମାମୁ। ରବିବାର ଦିନ ଯେନ୍ ନାରୀ ପହେଲା ରଜବତୀ ହେଇଛନ୍, ଯେନ୍ ମା ବହେନ ରବିବାର ଦିନେ ମାମୁ ପହେଲା ଘର ଦ୍ୱାର ଧରିଛନ୍, ସେ ନାରୀଙ୍କର ଯେତେବେଲେ ବିହା ହେଇଯାଏ, ଯେତେବେଲେ ବିହା ବନ୍ଧନ ହେସନ୍, ତାଙ୍କର ସ୍ୱାମୀଙ୍କର ଅଳ୍ପ ଦିନେ ମୃତ୍ୟୁ ହେଇଯାଏସି। ଆଉ ସେ ନାରୀ ଅଳ୍ପ ଦିନେ ବିଧବା ହେଇକରି ସେମାନେ ରହିଯାଏସନ୍। ହେ ଭଗବାନ। ଇଟା ହେଲା ଯେ ରବିବାର ଦିନ ନାରୀଙ୍କର କଥା। ନାରୀ ଜନ୍ମକୁ ଉଦାହରଣ କର, ପ୍ରଭୁ କାଣା ଏତେ ଦୁଃଖ ଦଉଛ? ମାମୁଁ ଗୋ, ଆସିଗଲା ଯେ ସୋମବାର। ସୋମବାର ଦିନ ଯେ ନାରୀ ଯଦି ପହେଲା ରଜବତୀ ହେସନ୍। ନାରୀ। ହଁ। ସେମାନେ ହେଲେ ଯେ ପତିବ୍ରତା ନାରୀ। ହଁ। ସେମାନେ ସଦା ସର୍ବଦା ନିଜର ସ୍ୱାମୀଙ୍କ ଚରଣ ତଳେ ମାମୁଁ ସେବା ଦେବା କରି କରି, ହଁ, ତାଙ୍କର ଦିନ କାଳ ପରେ ଯାସି, ସେମାନେ ହେସନ୍ ଯେ ସ୍ୱାମୀ ଭକ୍ତିଆ। ଆଚ୍ଛା। ସେମାନେ ହେସନ୍ ଯେ ମା ପାର୍ବତୀ ସାଙ୍ଗେ ସମାନ। ତେଣୁକରି ମାମୁଁ ଇଟା ଗଲା ଯେ ସୋମବାର ଦିନ। ଆସିଗଲା ମଙ୍ଗଳବାର ଦିନ। ଆସିଗଲା କାଁ ବାର? ମଙ୍ଗଳବାର। ମଙ୍ଗଳବାର ଦିନ। ହଁ, ହଁ। ମଙ୍ଗଳବାର ଦିନ ଯେ ନାରୀ ପହେଲା ଯଦି ରଜବତୀ ହେଲେ। ଆଚ୍ଛା। ସେ ନାରୀ କେନ୍ତା ହେସନ୍? କେନ୍ତା ହେସନ୍? ସେ ନାରୀ ଦୁଇଟା ରୂପେ ମାମୁଁ ଇ ଦୁନିଆରେ ଗଣନା ହେସନ୍। ଅଲକ୍ଷଣୀ। ଅଲକ୍ଷଣୀ ନାରୀ ସ୍ୱରୂପେ ହେସନ୍। ତାକର ଘରେ କେବେ ବି ମା ଲକ୍ଷ୍ମୀ ବାସ ନାଇଁ କରନ୍ ମାମୁଁ। ହଁ। ସଦା ସର୍ବଦା କଳହ ସୃଷ୍ଟି ତାକର ଘରେ ଦୁଆରେ ମାମୁଁ ଶନି ବସା କରସନ୍। ଇଟା ହେଲା ଦିନ ମାମୁଁ, ମଙ୍ଗଳବାର ଦିନର କଥା। ହେଲେ ବି ଚଲୁ, ଚଲବା ଗୋ ମା। ହେଲେ ଛୁଆ ପିଲା ଗୁଟେ ହଉ ତ ସନ୍ତାନ ବଢ଼ବା। ମା, କାଲି ପଡ଼ିଗଲ ମା। ତମର ଏନ୍ତା ଲୋକ କାଁ ବସନ୍ ଯାଇଛ ଗୋ ମାମୁଁ? ଗାଏ ମାରନି ପଚକର ହଉ, ଆର୍ ଗୁଆ ଛିନାନି ହଉ। ହଏ ଗୋ। ମାମୁଁ, ଆସିଗଲା ଏଛେନ୍ କାଁ ବାରି ନାନୀ? ବୁଧବାର। ଏଇ ବୁଧବାର ଦିନ ରଜବତୀ ରେ ମା ସୌଭାଗ୍ୟବତୀ ହୁଅରେ। ବୁଧବାର ଦିନ ରଜବତୀ ରେ ମା ସୌଭାଗ୍ୟବତୀ ହୁଅରେ। ଗୁରୁବାର ଦିନ ରଜବତୀ ରେ ମା ଲକ୍ଷ୍ମୀବତୀ ହୁଅରେ। ଆସିଗଲା ବୁଧବାର। ହଁ, ହଁ। ଯେନ୍ ମା ବହେନ ମାନେ ପହେଲା ହିକର ବୁଧବାର ଦିନ ଯଦି ବି ରଜସ୍ୱାଲା ହେଇଛନ୍, ହଁ, ସେ ମା ବହେନ କାଁ କରସନ୍? କାଁ କରସନ୍? ସେମାନେ ଅତି ଭାଗ୍ୟବତୀ ନାରୀ ହେସନ୍। ଆଚ୍ଛା, ଆଚ୍ଛା। ନିଜର ସ୍ୱାମୀ ଜୀଁ ଥାଉଥାଉ ଗୋ ମାମୁଁ, ହଁ, ସେ ନାରୀ ସର୍ବପ୍ରଥମେ ମୃତ୍ୟୁବରଣ କରସନ୍। ହଁ। ଆଉ ଯଦି ବି ବୁଧବାର ଦିନ ସେମାନେ ରଜବତୀ ହେଇଛନ୍, ହଁ, ହସ୍ତରେ ଧାରଣ କରିଥିବା ଯେ ଶଙ୍ଖା। ତମର ନିନି ସାହସ ଦେଖ, ଏ ମା, ଆ ପାରିଲି କରି। ହେଲେ ଆ ନାଇଁ ପାରବାର ଗୋ, ପାତାର ବୋର୍ଡ କୁରେ ଥିଲେ ଯେ କେତେ ଗାଲା ହେଲାନ ବୋଲି ଡୁମୁଛ। ନାଇଁ, ନାଇଁ, ତପସ୍ୟା ଅଛି। ହଁ, ଦେଖ ମା, ଯଦି ବି ବୁଧବାର ଦିନେ ମା ରଜବତୀ ହେଇଛନ୍, ହଁ, ହସ୍ତରେ ଧାରଣ କରିଥିବା ଯେ ଶଙ୍ଖା। ଶଙ୍ଖା। ଆଉ ମଥାରେ ଧାରଣ କରିଥିବା ଯେ ସିନ୍ଦୁର। ସିନ୍ଦୁର। ଇଟାକେ ଧରିକରି କାଁ କରସନ୍? କାଁ କରସନ୍? ନିଜର ସ୍ୱାମୀ ଜୀଁ ଥାଉ ଥାଉ ଗୋ ମାମୁଁ ସେମାନେ ମୃତ୍ୟୁବରଣ କଲେ, ଆଚ୍ଛା, ସେମାନେ ଯାସନ୍ ଆର୍ ବୈକୁଣ୍ଠରେ ବାସ ପାଏସନ୍। क्या बात, क्या बात। ତେଣୁକରି ମାମୁଁ, ହଁ, ଯେ ନାରୀ ଯଦି ବୁଧବାର ଦିନ ରଜବତୀ ହେଇଛନ୍, ହେଇଛନ୍, ସେମାନେ ହେଲେ ଯେ ମାମୁଁ ସୌଭାଗ୍ୟବତୀ ନାରୀ। ଆଚ୍ଛା। ସେମାନେ ବୈକୁଣ୍ଠପୁର ଯାଇକରି ବାସ ପାଏସନ୍, ସେମାନେ ସତୀପଣରେ ଗଣନା ହେସନ୍। क्या बात, क्या बात। ଆସିଗଲା ଦେଖନ୍ ଗୁରୁବାର ଦିନ। ଗୁରୁବାର। ଗୁରୁବାର ଦିନ ଯେ ନାରୀ ପହେଲା ରଜବତୀ ହେଲେ, କାଁ ହେସି ଜାନଛ ନାନୀ? କାଁ ହେସି? ସେମାନେ ହେସନ୍ ଯେ ମା ଲକ୍ଷ୍ମୀ ସାଙ୍ଗେ ସମାନ। ହଁ। ତାଙ୍କର ତୁଳନାରେ ଦୁନିଆରେ କିହେ ବି ନାରୀ ଜାତି ନୁହେଁ। ଯେ ପଦ୍ମିନୀ, ହସ୍ତିନୀ, ଚିତ୍ରିଣୀ, ଶଙ୍ଖିନୀ ବୋଲି ଯେନ୍ ଚାରି ଜାତିର ନାରୀ ଅଛନ୍, ହଁ, ସେ ନାରୀ ଜାତିମାନଙ୍କ ମଧ୍ୟରେ ଶ୍ରେଷ୍ଠ ନାରୀ କିଏ ଜାନଛ ଗୋ ମା? କିଏ? ଗୁରୁବାର ଦିନ ଯେ ନାରୀ ରଜବତୀ ଅଛନ୍ ସେ ନାରୀ। ହେଲେ ସେ ନାରୀ କିଏ ଗୋ ମାମୁଁ? କିଏ? ସେମାନେ ହେଲେ ଯେ ପଦ୍ମିନୀ କନ୍ୟା। ମାନେ ଶତକଡ଼ା ଭିତରେ ଗୁଟେ ପଦ୍ମିନୀ ଥିବେ। ଗୁଟେ ପଦ୍ମିନୀ ଥିବେ। ନା ହେଲେ ନାଇଁ ନ। ନା ହେଲେ ନାଇଁ ନ ଗୋ ମାମୁଁ। ଆଚ୍ଛା। ଆସିଗଲା ଯେ ଶୁକ୍ରବାର ଦିନ। ଶୁକ୍ରବାର। ଶୁକ୍ରବାର ଦିନ କଥା ରହେଲା। ଯେ ତମେ କେବେ ହେଲ? କାଁ ବଏଲ? ଆଗ ଜାଣିଛି। ହଁ। ସୁଇଚ୍ ଅଫ୍ ନାଇଁ କର, ମୋବାଇଲ ଦେଖୁଛି। ବିଚାର କରବୁ ବୋଇଲେ କେନ୍ ଆଡୁ ତୁଇ କଲ୍ ପାଇଲୁ? କାଁ ବୋଇଲେ ମାନୁ? ତମେ କେବେ ହେଲେ ତମେ ଜଗତର ମାତା ରାଧା ଜଗତ ଜନନୀ ପରେ? ମୁଇଁ କାଁ ବାର ଦିନେ ହେଲି? ତମେ କାଁ ବାର ଦିନେ ହେଲ? କି ସେଚେରୀ ହଉଛ? କାଁ ବାର ଅସ୍କଟିଆ ବାର ହେଇକରି। ହେଟା ନୁହେଁ ମାମୁଁ। ଯେକୌଣସି ଝିଅ ଯଦି ଜନ୍ମ ହେଲେ, ହଁ, କର୍ମ ହେବା ସୁନିଶ୍ଚିତ। ମାମୁଁ ଗୋ, ଇଟା ହେଲେ ଯେ କର୍ମର ଫଳ। ମାମୁଁ ଗୋ, ମୁଇଁ କାଁ ବାର ଦିନେ ହେଲି ଜାନଛ? ମୁଇଁ ବୁଧବାର ଦିନେ ହେଲି ଗୋ ମାମୁଁ। ବୁଧବାର ଦିନେ? ବୁଧବାର ଦିନେ ଗୋ ମାମୁଁ। ଇସ୍। ତେଣୁ ତ ମୁଇଁ ସୌଭାଗ୍ୟବତୀ ନାରୀ ସ୍ୱରୂପେ ଗୋ ମାମୁଁ। ନିଜ ସ୍ୱାମୀଙ୍କ ସେବା କରି ମୋର ଦିନ ଚାଲି ଯାଉଛି। ଏକ ନମ୍ବର। ଇଟା ହେଲେ ତୁମର ବୁଧବାର ଦିନେ ମୁଇଁ ହେଇଛେ। ତାପରେ? ଗୁଟେ କଥା କହୁଛେ। ହଁ। ମୁଇଁ ଏକଲା ଟିକେ ଲୋକ, ଆମର ନନୀ ବି ତ ଅଛନ୍। ଏକ ନମ୍ବର। ହେଇଥିଲି ରେ ବୁଢ଼େ। ହଁ। ବର୍ତ୍ତମାନ ସଭାରେ ମା ବହେନ ସମସ୍ତେ ଦେଖୁଛ। ତମେ କାଁ ବାର ଦିନେ ହେଇଥିଲ ଯେ କହ। ମୁଇଁ? ହଇ। ମୁଇଁ ତ ଶନିବାର ଦିନ ଲୋ। ହିଲା ଗୋ। ତମର ନିନି ପରେ ଶନିବାର ଦିନେ ହିଲା। ବେଲେ ଆମେ ନାନୀ ଘରେ ହେଲେ ପରେ ଯେ ଶନିବାର ଦିନ। ହଁ, ହଁ। ପ୍ରକୃତରେ ତମେ ଶନିବାର ଦିନ ହେଲ। ହଁ। ଆଗୋ ମାମୁଁ। ହଁ, ମା। ତମେ କାଁ ବାର ଦିନେ ହେଲ ଗୋ? କିଏ? ତମେ। ହଁ। ବାରିବୁରା ହେଲ ନା। ହେ ଭଗବାନ। ତମେ କାଁ ବାର ଦିନେ ହେଲ କହ? ପହିଲା ମନୁଷ ପିଲାମାନେ କେବେ ହେଲେ? ହଏ, ତମେ କେବେ ହେଲ କହ? ବୁଆ, ତମକୁ ଜୁହାର ଗୋ ମା। କାଁ ହେଲା ଯେ? କେନ୍ତା କରି ଇନକେ ପହଞ୍ଚିଲା କି ମୋର୍ ଭାଇଟେ ହେଲେ ସରକାରୀ ହସ୍ପିଟାଲକେ ନେଲେ ବୋଲିକରି ଆଜ୍ କଭାର ହଉଛେ, ନାଇଁ ହେଲେ ତ ଖାପି ଥିତି ନ। ହଁ, ମା ଗୋ। ମତେ ପଚରଉଛନ୍, ତମର ବୁଆ ଦିନେ ମନୁଷ ପିଲାମାନେ ରଜବତୀ ହେସନ୍? ହଁ। କେନ୍ ଦେଖିଛ? କେନ୍ ଶାସ୍ତ୍ରରେ ପଢିଛ? ନାଇଁ, ବୁଲାଲିଆ ଉକଲା, ତମେ ଦୁଇଟା କର ଯେ ବନେ, ଆର୍ ମୁଇଁ କହେଲା କେ ଦୁକଲା। ତମରଟା ଦିଲ ଆର୍ ମୋରଟା ତରବୁଜ କାହିଁ? ନାଇଁ, କାନ ଫାଲେ ଦେବ। ନାଇଁ, ତମର ନିନିଟା ହଉଛେ ଯେ ପତର ଖଡ଼ି, ଆର୍ ମୋରଟା ଫୁଟବଲ ଖେଳିଛେ। ତମରଟା ଧରମଶାଳା ଗୋ। ହେନ୍ତା ନୁହେଁ ମାମୁଁ। ଇ ତଳରେ ବାପା ଭାଇ ମଧ୍ୟ ବସିଛନ୍, ସମସ୍ତେ କାନ ଧ୍ୟାନ କରି ଶୁଣୁଛ। ଶୁଣୁଛ। ଆମ ନାରୀ ଜାତି ଯେହେତୁ ଆମେ ରଜବତୀ ହେସୁଁ, ହଁ। ଯେକୌଣସି ଗଛେ ଗୋ ମାମୁଁ। ହଏ। ଫୁଲି ଫୁଲବା ତ କେବେ ଫଲ୍ ନାଇଁ ଧରେ। ହଁ, ହଁ। ଯେତେବେଲେ ଆମେ କୁଆଁରୀ କନ୍ୟା ଆମେ ଆମର ବାପା ଘରେ ରଜବତୀ ହେସୁଁ, ହଁ। ଦୁନିଆ ସମସ୍ତେ ଜାନସନ୍ ଯେ ହେ ଘରର ଝିଅ ଗୁଟେ ଆଜକେ ବଡ଼ ହେଲା, ଭାଙ୍ଗି ହେଲା ବୋଲସନ୍। ଇ ତମେ ମନୁଷ ଜାତି, ଇ ମନୁଷ ପିଲା, ତମେ କେତେ ବର୍ଷେ, କେତେ ଦିନେ, କାଁ ଲକ୍ଷଣ ଧରିକରି ରଜବତୀ ହେସନ୍ ଯେ କିହେ ନାଇଁ ଜାନ। ହେଲେ ପ୍ରକୃତରେ ତମେ ରଜବତୀ ହେସ, କାଁ ଲକ୍ଷଣ ଧରିକରି ହେସ ଯେ ସେ କଥା କହ, ତାପରେ ଶନିବାର ଦିନର କଥା ମୁଇଁ କହେମି, ନାହେଲେ ହେ ଢୁଲୁକେ ଡାକମି ଯେ କହେବି। ବୋଲେ ଏଟା ଚଢ଼ଲା ମାଛର ମୁଡ଼େ ଦେଲ ଠେଙ୍ଗେ ବଲ। ଆହା। ଯେନ୍ ନାରୀକେ ତୁଇ ପହେଲା ହେଇକରି ଶନିବାର ଦିନ ରଜବତୀ ହେଇଛ, ହଁ। ସେ ନାରୀକେ ବନ୍ଧ୍ୟା ଦୋଷ ଲାଗି ଯାଏସି ମା। ହେଲା। ଯଦି ବି ଶନିବାର ଦିନେ ନାରୀ ଯଦି ବି ଖଟେ କିମ୍ବା ପଲଙ୍କରେ ଶୁଇଛ, ହଁ। ଅମାବାସ୍ୟା ଯଦି ବି ଲାଗିଛି, ଲାଗିଛି। ଯଦି ବି ନାରୀ ସେ ସମୟରେ ରଜବତୀ ହେଇଛ, ସେ ନାରୀକେ ଲାଗି ଯାଏସି ବନ୍ଧ୍ୟା ଦୋଷ। ତାକର ଗର୍ଭ ଯେତେ ଜାଣା କଲେ ବି କେବେ ସନ୍ତାନ ବଲାଟା ଜନ୍ମ ଦେଇ ନାଇଁ ପାରନ୍। ଇଟା ତ ମହାନ ସ୍କୁଲ। ସେମାନେ ହେସନ୍ ଯେ ବନ୍ଧ୍ୟା ପଣେ ବାନ୍ଧି ଗୋ ମାମୁଁ। ମାମୁଁ ଗୋ, ଏନ୍ତା କରି ସାତଟା ବାରେ 27ଟା ନକ୍ଷତ୍ର ଲାଗିଛି। ଲାଗିଛି। ସେ ନକ୍ଷତ୍ର ଯଦି ତହିଁରେ ଟିକେ ଟିକେ ଲାଗି ଅଛି, ହଁ। ବେଲେ ଇ ସବୁ ବାରେ ଯେତେ କହୁଛେ ମାମୁଁ ଟିକେ ନି ଟିକେ ହେବା। କଥା ମାନେ ଘଟବା। ଘଟବା। ହଁ। ଆର୍ ଯଦି ବି ଇ କଥାକେ ଯଦି ବି ଧରବା ଏନ୍ତା ଯଦି ଦୁନିଆରେ ଚଲୁଥିତା, ଦୁନିଆଟା କର୍କଟ ହେଇକରି ରହେତା। ହେଇପାରତା। ହେଇପାରତା କେ। କର୍ମ ଅନୁସାରେ ଫଳ। କର୍ମ ଅନୁସାରେ ଫଳ ବସ। ନାନୀ। ହଁ। ଦୈବ ଦୈବ ମଣିଷ କାଇଁ କେନ୍ତେ ଜାଣିଲେ ସେ। ହେଲା ତ ନାନୀ। ହେଲା ହେଲେ ଗୁଟେ କଥା ମାମୁଁ। ହଁ ଗୋ ମା। ସେ